ଜୁହାର, ସୁମିତ୍ରୀ ତାଣ୍ଡି କ୍ରିଏସନ୍‌ରୁ ସମସ୍ତ ଭାଇ ଭଉଣୀମାନକେ ମୋର୍ ସ୍ୱାଗତ। ଭାଇମାନେ, ଆଜି ଆସିକରି ଆମେ ଗୁଟେ ଶିବ ମନ୍ଦିରରେ ପହଞ୍ଚିଛୁଁ। ଆଉ ଇ ଶିବ ମନ୍ଦିର ହଉଛେ ଓଁ ଶ୍ରୀ ଶ୍ରୀ ରାମେଶ୍ୱର ବାବାଙ୍କର ଶିବ ମନ୍ଦିରଟା। ଆଉ ଇ ଶିବ ମନ୍ଦିରଟା ଅଛେ ଲରମ୍ହା ଇନପୁର କଲୋନୀରେ ଅଛେ ଇ ମନ୍ଦିରଟା। ଆଉ ଇଟା ବହୁତ ଦିନର ପୁରୁଣା ମନ୍ଦିର ଏ, କଲର୍ ମାରିଛନ୍ ଇହାଦେ। ଆଉ ଇ ମନ୍ଦିରଟା ହଉଛେ ଲିଙ୍ଗ ଫୁଟିଛନ୍ ବାବା ଇ ଜାଗାରେ। ଆଉ ବହୁତ ମାନେ ଇ ପାଖ ଆଖ ମାନେ ଲୋକମାନେ ବି ଆସନ୍ ଶିବ ପୂଜା କରବାର୍ ଲାଗି, ବହୁତ ଭିଡ଼ ହେସି ତାର୍ ପର୍ବପର୍ବାଣୀକେ। ଆଉ ଯେହେତୁ ଆମେ ସାଧା ଟାଇମ୍‌ରେ ଟିକେ ଆସିଛୁଁ, ମନ୍ଦିର ବହୁତ ବଢ଼ିଆ ଦିଶୁଛେ, ସେଥିର୍ ଲାଗି ମନ୍ଦିରକେ ଟିକେ ବୁଲବାର୍ ଲାଗି ଆସିଛୁଁ। ସେଥିର୍ ଲାଗି ଏଇଟା ଭିଡ଼ିଓ ଗୁଟେ ବି ଏଠାନୁ ଷ୍ଟାର୍ଟ କନୁ। ଆଉ ଯେନ୍ ଭାଇମାନେ ବି ଆସବେ, ଲରମ୍ହା ଆସବେ, ଲରମ୍ହାରୁ ମାନେ ଏଇଟା ଇନପୁର ଆସବେ, ଇନପୁରରେ ସାମ୍ନାରେ ମାନେ ଏଇ ଜାଗା ମନ୍ଦିର ଅଛେ, ଏଇ ମାନେ ମନ୍ଦିର ରହିଛେ। ଆଉ ଶିବ ମନ୍ଦିର ଏଇଟା ହେଇଛେ, ଏଠାନେ ଲିଙ୍ଗ ଫୁଟିଛନ୍ ବାବା। ଆଉ ଆସବେ, ବୁଲିକି ଦେଖବେ, ମନ୍ଦିର ଦେଖବେ, ମାନେ ପୂଜା ପାଠ ବି କରବେ, ଦର୍ଶନ କରବେ ଆଉ ଯିବେ।